ଜୁହାର। ଭିଡିଓଥୁ ଦେଖିକିରି ଜାନିଥିବେ ଯେ ଆଏଜ୍କା ମୁଇଁ ଗୁଟା ମାଛ୍ ଇଟା ଭାଜୁଛେଁ। ମୋର୍ ସାନ୍ ପିଲା ବହୁତ୍ ଭଲ୍ ପାଏସି ଏନ୍ତା ଗୁଟା ମାଛ୍କେ। ବହୁତ୍ ଦିନ୍ ପରେ ଆଜି ଆମର୍ ଘର୍ ବାଟ୍କେ ଆନିଥିଲା ଏନ୍ତା ମାଛ୍। ବେଲେ ମୁଇଁ ଦେଖ୍ଲି ଆର୍ ହେଟା ଘିନିଥିଲି। ମତେ ବି ବହୁତ୍ ପସନ୍ଦ ଲାଗ୍ସି ଆଉ ବହୁତ୍ ଭଲ୍ ଲାଗୁଥିଲା ବି ଆଜିର୍ ମାଛ୍। ଟିକେ ଘର୍ ଘର୍ ଆବାଜ୍ ଆସୁଥିବା ଦେଖୁଥିବେ, ଇଟା ବର୍ଷା ହଉଥିଲା। ଇଟା ଆମର୍ ସେ ବାଟର୍ ଜାଗାରେ ସେ ମାଛ୍କେ ଇଟା ମୁଇଁ କାଟିଦେମି ବୋଲିକିରି କାଟୁଛନ୍। ଲେଞ୍ଜ ମୁଡ଼୍ କାଟିକିରି ସବୁ ସଫା କରିକିରି ସେ ଇଟା ରଖୁଛନ୍। ତାହାକୁ କୁଏଁଚିଥି କାଟ୍ଲେ ସୁବିଧା ଲାଗ୍ସି। ହେଥିର୍ଲାଗି ସେ ଲେଞ୍ଜ ଆର୍ ମୁଡ଼୍କେ ଇଟା କୁଏଁଚିରେ କାଟିକରି ତାପରେ ତାର୍ ପୁଟାକେ ବାହାର୍ କରିଦେବେ। ମୁଇଁ ସଫା କର୍ମି ବୋଲୁଥିଲି, କିନ୍ତୁ ସେ ମତେ ମନା କଲେ ଆଉ ନିଜେ ଇଟା ସଫା କରୁଛନ୍। ଚଲୁନ୍, ବାହାର୍ ଆଡ଼େ ଟିକେ ଯିମା। ଦେଖୁନ୍, ବର୍ଷା ହଉଛେ। ଇହାଦେ ନିକେ ଇ ଗଲିଥି ମାଛ୍ ମାନେ ଆଏସନ୍। ଯେତେବେଲେ ବନ୍ଧଟା ଫୁଲ୍ ହେଇଯାଏସି, ସେତେବେଲେ ତାଲଚଢ଼ୁ କି ତାଲକାଉ ବୋଲସନ୍ ସେ ମାଛ୍କେ, ସେମାନେ ଇଟା ପୁରା ଲାଇନ୍ ଲମିକରି ଇଆଡ଼େ ଆଏସନ୍। ଆର୍ ଦେଖବାର୍ ଲାଗି ବି ବହୁତ୍ ଭଲ୍ ଲାଗ୍ସି। ପହେଲା ବରଷ୍ ଯେତେବେଲେ ଆମେ ଆସିଥିଲୁ, ବହୁତ୍ଟେ ମାଛ୍ ଇନେ ବେଟିଥିଲୁ, ପୁରା ଅଧା ବାଲ୍ଟି ହେବା ମାଛ୍ ବେଟିଥିଲୁ। ଦେଖୁନ୍, ଇଟା ହଉଛେ ଆମର୍ ଗଲି ଏ। ଦେଖୁନ୍, ଇଟା ଭଲ୍ କରି ମାଛ୍ ବାଛି ସାରଲା ପରେ ତାର୍ ପୁଟା ଠାନ୍କେ ଇଟା ବାହାର୍ କରୁଛନ୍। ପୁଟାକେ ଇହାଦେ ଭଲ୍ କରି ସବୁ ସଫା କରିକରି ବାହାର୍ କରିଦେବେ। ତାପରେ ଇଟାକେ ଆମେ ଧୁଆଧୁଇ କର୍ମୁ। ଏନ୍ତା ମାଛ୍ ମୁଛି ହେଲେ ସେ ଏଖା ଧୁଇସନ୍ ଆର୍ ସଫା ସୁତର୍ କରିକରି ଛାନସନ୍ ବି। ସେଟା ଏନ୍ତାଟା କରବାର୍ ଲାଗି ବହୁତ୍ ସଉକି ହେସନ୍। ଇଥିରେ ଇଟା ଧୁଇ ଧୁଆ ସାଏଲେ ଆର୍ ହଲ୍ଦି ନୁନ୍ ଦେଇକିରି ଇହାଦେ ଇଟା ତାୱାରେ ଛାନୁଛନ୍। ସଖାଲୁ ସଖାଲୁ ମାଛ୍ ଆନିଥିଲା ବେଲେ ମୁଇଁ ଗାଧି ନି ଥିତେଲ୍, ବେଲେ ସେ ହେଟା ବାଛଲେ ଆଉ ଇଆଡ଼େ ଖୁରିନା ଗୁଡ଼ା ଯୋ ଥିଲା ଯେ ମୁଇଁ ହେଟା ମାଝି ଦେଇକିରି ତାପରେ ଗାଧି ଯିମି। ସେ ମାଛ୍ ମୁଛି ଏନ୍ତାଟା ପସନ୍ଦ କରସନ୍ ନହେଲେ ହେଟା ଲୁଟି ଧୁଆ ଧୁଇ କରବାର୍ ଲାଗି। ବେଲେ ମତେ କିଛି ଟେନସନ୍ ନେବାର୍ ଲାଗି ନି ପଡ଼େ। ପୁରା ଟିକେ ଟାନ୍ ଟାନ୍ କରୁଥିବା ଯେନ୍ତା, ହେନ୍ତା ହିସାବେ ଭାଜସନ୍। ଇଟାକେ ଫିର୍ ଆର୍ ଥରେ ମସଲା ଦେବାର୍ ଅଛି। ଇହାଦେ ତ ମାଛ୍ଟା ଭାଜି ହେଇ ସାଏଲାନ, ଇଟାକେ ଆର୍ ଗୁଟେ ଜାଗାରେ ଇହାଦେ ରଖିଦେବେ, ଆଉ ବାକି ଯେତ୍କି ଥିଲା ମାଛ୍ ସେଟାକେ ଫିର୍ ଇଥି ଏକା ଛାନବେନ। ଯେତ୍କି ମାଛ୍ ଛାନବାର୍ ଥିଲା ସବୁ ଇଟା ଛାନି ଦେଇଛନ୍। ତାପରେ ସେ କେନ୍ କାମ୍ ଗୁଟେ ପଡ଼ଲା ଯେ ଏତକର୍ ବାହାର୍ ଆଡ଼େ ଗଲେ। ମୁଇଁ ତାପରେ ଇଟା କରି ବସୁଛେଁ। ଗାଧେଇକରି ଆସ୍ଲି, ପୂଜାପୂଜି ସାର୍ଲି, ଆର୍ ଇଟା ମୁଇଁ ବନଉଛେଁ। ଇଟା ସୁର୍ଷୋ ବେସାର୍ ଏ, ସୁର୍ଷୋ, ଜିରା ଆର୍ ମିର୍ଚା ଖାଲି ବାଟିଥିଲି। ଇଟା ଅଧା ଏଥିରେ ଦେମି ଆର୍ ଅଧାଟା ବାକି ରଖିଯିମି, କେତେବେଲେ ଝୁଲ୍ ଝୁଲା କରିହେବା। ଇଥିରେ ଆର୍ ବେଶୀ କିଛି ନି ଦିଏ ମୁଇଁ, ଖାଲି ହଲ୍ଦି ଦେମି, ନୁନ୍ ଦେମି ଆଉ ମିର୍ଚା ଗୁଣ୍ଡ ଟିକେ ବାଗିର୍ ଦେମି। ଦେଖୁନ୍, ଇଟା ମିର୍ଚା ଗୁଣ୍ଡ ଦଉଛେଁ, 1 ଚାମଚରୁ ଟିକେ କମ୍। ମୋର୍ ସାନ୍ ପିଲା ଇଟା ସବୁବେଲେ ଚହଲୁଥିସି ନ, ଟିକେ ଟିକେ ଆସୁଥିବା ନ, ସେ ସବୁଠାନ୍କେ ବୁଲୁଥିବା ନ, ତାର୍ ହେଟା ଅଭ୍ୟାସ୍ ଅଛେ। ଇହାଦେ ମୁଇଁ ଇନେ ନୁନ୍ ଦେଇଛେଁ, ଛାନ୍ଲା ବେଲ୍କେ ବି ନୁନ୍ ଦେଇଥିଲି, ଇହାଦେ ବି ଟିକେ କମ୍ ନୁନ୍ ଦେଇଛେଁ। ତାର୍ ପରେ ଦେଖୁନ୍, ଇଟା ଯେନ୍ ମୋର୍ ହଜବେଣ୍ଡ ଭାଜିକିରି ରଖିଥିଲେ ମାଛ୍କେ, ଇହାଦେ ଇଥିରେ ସବୁ ମିଶେଇକିରି ରଖ୍ମି। ସବୁ ମସଲା ଯେନ୍ତା ଭଲ୍ କରି ମାଛ ଉପରେ କୋଟେଡ୍ ହେବା, ହେନ୍ତା ହିସାବେ ମୁଇଁ ଇଟାକେ ମିଶେଇକିରି ରଖିଦେମି। ତାର୍ ପରେ ଯାଇ ଗ୍ୟାସ୍ ଅନ୍ କର୍ମି ଆଉ ଇଟାକେ ତାୱାରେ ଆର୍ ଘାଏ ଭାଜ୍ମି। ଦେଖୁନ୍, ମାଛ୍ଟା କେତେ ସୁନ୍ଦର ହେଇକିରି ମସଲା ଥି ଲଟପଟ ହେଇକିରି ରହିଛେ। ଇହାଦେ ଆମେ ତାୱାରେ ଇ ସବୁକେ ଟିକେ ଟାନ୍ ଟାନ୍ ହେବାର୍ ତକ୍ ଭାଜ୍ମା, ଲାଲ୍ ଲାଲ୍ ଦିସ୍ବା ଆଉ ଟାନ୍ ହେବା ଯେନ୍ତା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ତାୱା ଥି ଭାଜ୍ଲା ବେଲ୍କେ ଆମର୍ ଗୁଟା ମାଛ୍ ଭଜା। ଦେଖୁନ୍, ଏଟା ଗୁଟେ ସାଇଡ୍ ହେଇ ସାରିଲା ପରେ ଆର ସାଇଡ୍କେ ଇହାଦେ ମୁଇଁ ଏଟାକେ ଲେହେଟେଇ ଦଉଛେଁ। ଯେନ୍ତା ଟିକେ ଲାଲ୍ ଲାଲ୍ ହେବା କି ଏଟାକେ ଆମେ କାଢ଼ମା, ଟିକେ କ୍ରିସ୍ପି ରହେବା ଆର୍ ଟିକେ ଲାଲ୍ ଲାଲ୍ ଦିସ୍ବା। ହେନ୍ତା କଲେ ଯେ ଗୁଟା ମାଛ୍ ଭଜାଟା ଭଲ୍ ଲାଗ୍ସି ଖାଏବାର୍ ଲାଗି। ପହେଲା ଏଥିରେ ତିନିଟା ନ ମାଛ୍ ଧରିଥିଲା ବେଲେ ସେ ତିନିଟା ତ ରେଡ଼ି ହେଇଗଲାନ। ତାର୍ ପରେ ଏଟାକେ ମୁଇଁ ଗୁଟେ ଜାଗାରେ କାଢ଼ି ଦଉଛେଁ। ଦେଖୁନ୍, କେତେ ସୁନ୍ଦର ହେଇକିରି ଭାଜି ହେଇଛେ ଆମର୍ ଗୁଟା ମାଛ୍। ଏନ୍ତା କରି ଭାଜଲେ ଏଖା ମାଛ୍ ମାନେ ଖାଏବାର୍ ଲାଗି ଗୁଟାଟା ଭଲ୍ ଲାଗ୍ସି। ବାକି ଯେତ୍କି ମାଛ୍ ଥିଲା ବି ମୁଇଁ ହେନ୍ତା କରି ଏଟା ପକେଇ ଦଉଛେଁ ଏଥିରେ। ଆଉ ଇ ସବୁକେ ଆର୍ ଘାଏ ଯେନ୍ତା ଭାଜିଥିଲି ହେନ୍ତା ହିସାବେ ଏଖା ଭାଜି ନେମି।